ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆରୁ ଭିଡ଼ିଓ ଷ୍ଟାର୍ଟ କରବା ଆଗରୁ ମୁଇଁ ଗୁଟେ ଜିନିଷଟେ ଆପଣମାନଙ୍କୁ କହି ଦଉଛେଁ ଯେ ଆପଣମାନେ ସମସ୍ତେ ଜାଣିଥିବେ କୋଶଲ ସୁନ୍ଦରୀ ପ୍ରତିଯୋଗିତା ଆସନ୍ତା 3 ବର୍ଷ ହେଲା ହେଇ ଆସୁଛେ। ଆରୁ ସେନ ଯେନ୍ମାନେ ବି ବିଜେତା ଥିସନ୍, ସେମାନକେ ବହୁତ ସୁନ୍ଦର ସୁନ୍ଦର ଉପହାର ମିଲସି। ଆର୍ ଆଗକେ ଯାଇକରି କିଛି ଆଲବମ୍ରେ ହେଲା କି କିଛି ଏନ୍ତା କାମ୍ ବି ମିଲସି। ତ ଆପଣମାନେ ଯଦି ଇଚ୍ଛୁକ ଅଛନ୍, ସ୍କ୍ରିନ୍ରେ ଥିବାର ନମ୍ବରରେ ଆପଣମାନେ ଯାଇକରି ଆପଣମାନଙ୍କର କ୍ୟୁଟ୍ କ୍ୟୁଟ୍ ସୁନ୍ଦର ସୁନ୍ଦର ଫଟୋ ସେନ ପୋଷ୍ଟ କରବେ, ମାନେ ସେନ ସେ ଦେବେ। ତାରପରେ ସେନ ଯେନ୍ତା କି ଆମର୍ ବାଟର୍ ଝଲକ୍ ଦିଶୁଥିବାର ଅଛେ, ଆମର୍ ଆଡ଼ର୍ ପିନ୍ଧନ୍ ଫଟା ହେଇଥିବାର ଅଛେ, ଆରୁ ସେନ କିନି କିଛି କିଛି ଟାସ୍କ ଦେସନ୍, ଯେନ୍ଟା କି ଅନଲାଇନ୍ ବାବଦରେ ହିଁ ହେସି। ତାପରେ ସେନ ସମସ୍ତଙ୍କେ ଏନ୍ତା ଟପ୍ 10ରେ କି କେତେ ଏନ୍ତା ବାଛା ବୁଛି କରସନ୍। ତାରପରେ ସେନ ଯାଇକରି ଆପଣମାନେ ସବୁଦିନ କିଛି ନା କିଛି ଟାସ୍କ ଦେବେ, ତାପରେ ସେନ ଫୁଲଫିଲ୍ କରବେ ଯେତେବେଲେ, ସେତେବେଲକେ ଯାଇକରି ସେନ ପହଞ୍ଚି ପାରବେ। ତ ସେନ ଯଦି ଆପଣମାନେ ଜିତବେ ବେଲେ ସମସ୍ତେ ଜାଣିଥିବେ କୋଶଲ ସୁନ୍ଦରୀ କେନ୍ତା ହେସି। ଏଟା ଆଜି ଛୋଟିଆ ଜିନିଷ୍ ନାଇଁ ସେ, ବହୁତ ବଡ଼ ହେଇ ସାରଲା ନା, ତ ସମସ୍ତେ ଜାନି ବି ଥିବେ। ତ ପ୍ଲିଜ୍ ସେ ଘାଏ ଟ୍ରାଏ କରନ୍, ଯେନ୍ମାନକେ ଇଚ୍ଛା ଅଛେ କି ନିଜର ଗୁଟେ ପହଚାନ ବନାବାର ଇଚ୍ଛା ଅଛି ବେଲେ ଜରୁର ସେ ଟ୍ରାଏ କରବେ। ସ୍କ୍ରିନ୍ରେ ମୁଇଁ ଗୁଟେ ନମ୍ବର ଦେମି। ଆର୍ ବେଶୀ ଟାଇମ୍ ନାଇଁ ଲଗା ହନ୍ ନା, 30 ତାରିଖ ତକ୍ ଟାଇମ୍ ଅଛେ। ତ 30 ତାରିଖ ଭିତରେ ଆପଣମାନେ ଯଦି ଆପଣମାନଙ୍କର ଫଟୋ ସେୟାର କରବେ ବେଲେ ଆଗକେ ଆର୍ କିଛି ବି ଟାସ୍କ ଅଛେ, ତ ଆପଣମାନେ ସେ ଭିତରେ ଯଦି ବଛା ହେଇଯିବେ ତ ଆଗକେ ଫିର୍ ଟାସ୍କ କରବେ ଫିର୍। ତ ଇ ସବୁ ଜିନିଷଟା କିନି ଆସ୍ବା AR media YouTube ଚ୍ୟାନେଲ୍ରେ ଆସ୍ବା। ତ ଆପଣମାନେ ସେନ ଦେଖିବେ ଆରୁ ଆପଣମାନଙ୍କର ଫଟୋ ପହଲା ତ ସେୟାର କରନ୍, ତାରପରେ ଆଗକେ ଆଗକେ ତ ସବୁ ଜାନିଯିବେ ଆରୁ ସମସ୍ତେ ଜାନିଛନ୍ ଯେ କେନ୍ତା ଥିସି କୋଶଲ ସୁନ୍ଦରୀଟା। ତ ଯଦି କୋଶଲ ସୁନ୍ଦରୀ ବନବାର ଯଦି ଆପଣମାନଙ୍କର ବି ଇଚ୍ଛା ଅଛି, ଟ୍ରାଏ କରବାର୍ ଥି କାଣା ଅଛି, ଘାଏ ଟ୍ରାଏ ତ କରନ୍। ତ ମୁଇଁ ଇନ ଆସିଥିନି ପାର୍ସଲ୍ ଆନବାର୍ ଲାଗି, ତ ପାର୍ସଲ୍ ଆସିଛି ମୋର୍ ଗୁଟେ ନେକଲେସ୍। ମୁଇଁ ବହୁତ କଞ୍ଜୁସ୍, ତ ବହୁତ ଶସ୍ତାରେ ହିଁ ମଗେଇଛେଁ। ଦେଖଲା ପରେ ହିଁ ଆପଣମାନଙ୍କୁ କଥା ମାନେ ଆଗକେ କହେମି। ତ ସେତେବେଲେ ତକ୍ ଭିଡ଼ିଓକେ ଲାଇକ୍ କରନ୍ ଆରୁ ଜନ୍ ଜଲ୍ଦି ଜଲ୍ଦି ସ୍କ୍ରିନ୍ରେ ଥିବା ନମ୍ବରକେ ଯାଇକରି ପହଲା ପହଲା ଫଟୋ ସେୟାର କରନ୍। ଆରୁ ଇ ପ୍ରତିଯୋଗିତା କିନି 5 ବର୍ଷରୁ ନେଇକରି ଯେତେ ବି ବୟସ୍କ ଲୋକ୍ ଅଛନ୍, ଲେଡ଼ିଜ୍ ମାନେ ସମସ୍ତେ, ବୟସ୍କ ଲେଡ଼ିଜ୍ ହେଲେ, ଆମର୍ ଏନ୍ତା ଲେଡ଼ିଜ୍ ହେଲେ, ଛୋଟ୍ ଛୋଟ୍ ଲେଡ଼ିଜ୍ ମାନେ ଛୋଟ୍ ଛୋଟ୍ ଛୁଆମାନେ ବି 5 ବର୍ଷରୁ ନେଇକରି ଯେତେ ଏଜ୍ ପତେ ବି ଆପଣମାନେ ସେନ ଭାଗ ନେଇ ପାରବେ। ତ ଯଦି ଇଚ୍ଛା କରୁଛନ୍ ବେଲେ ଜରୁର ସେ ଟ୍ରାଏ କରନ୍। ଥରେ ଟ୍ରାଏ କରବା ଥି କାଣା ଯାଉଛି ନି। ତ ବସ୍ ସେଟା ଥିଲା କଥା। ए दिल चले ना, अब तो कोई बहाना, गोरी को होगा अब साजन के घर जाना। ତ ଫ୍ରେଣ୍ଡସ୍, ଇନ ଆସିଗଲା ମୋର୍ ପାର୍ସଲ୍। ତ ବହୁତ ଏକ୍ସାଇଟିଂ ଲାଗ୍ସି ଯେତେବେଲକେ ପାର୍ସଲ୍ ଖୁଲା ଯାଏସି, କାରଣ ସେ ଭିତରେ କାଣା ବାହାରିବା ବୋଲି ଜାନିଥିବାର ବି ଯେନ୍ ଖୁସି ଥିସି ଯେ କାଣା କହେମି। ତ ଯେତେବେଲେ ମୁଇଁ ଦେଖଲି, ସେତେବେଲେ ଲାଗଲା ଯେ ମତେ ଇଟା ମୁଇଁ ନାଇଁ ମଗେଇଥିଲି, ମୁଇଁ କିଛି ଅଲଗାଟା ମଗେଇଥିଲି ବୋଲିକରି, କାରଣ ସେନ ଲକ୍ଷ୍ମୀ ତ ହେନ୍ତା କିଛି ନାଇଁ ଥିଲା, ଲେକିନ୍ ଇନ କିନି ଲକ୍ଷ୍ମୀ ମାତାର ଗୁଟେ ଫଟୋ ଅଛେ, ମାନେ ଗୁଟେ ମୂର୍ତ୍ତି ଅଛେ। ତ ମୋର୍ ଖୁଲବାର ଆଗରୁ କିନି ଆମର୍ ନନୀର୍ ଯେନ୍ ତରବର ଯେ କିନି କାଣା କହେମି। ଆରୁ ଇଟା ତାପରେ ଆମେ ଖୁଲଲୁ, ଦେଖଲୁ, ବାକି ଭଲ୍ ଦିଶୁଛେ, ଲେକିନ୍ ମୁଇଁ ତ ଇଟା ମଗେଇ ନାଇଁ ଥିଲି। ଆର୍ କାନର୍ ବି ବହୁତ ଭଲ୍ ଦିଶୁଛେ, ଲେକିନ୍ ମୁଇଁ ତ ମଗେଇଥିଲି ନାଇଁ। ତ ଇଟା ନନୀ କହୁଛନ୍, ଏନ୍ତି ଲାଗି ତ ମୁଇଁ ନାଇଁ ମଗାବାର୍ ବୋଲିକରି। ଏଥି ସେ ବବଲ୍ ରାପ୍ ନାଇଁ ଥିସି କେଁ, ହେଟା ନେବାର୍ ଲାଗି ଆଗ ଜିନିଷ। ସଭେ ହେନ୍ତା ଥିସନ୍, ହେଟା ଗୁଟେ ରିଲାକ୍ସିଂ ଲାଗ୍ସି। ତ ଫିର୍ ବି ଭଲ୍ ଦିଶୁଛେ, ଆରୁ ମୁଇଁ ତ ରଖି ପକାମି, ଇଟା ରିଟର୍ନ ନାଇଁ କରେଁ। ଭଲ୍ ନାଇଁ ଦିଶୁତା ବେଲେ ରିଟର୍ନ କରିଦେତି, ବାକି ଭଲ୍ ଦିଶୁଛେ। ତ ମୋର୍ ମନ୍ ଥିଲା ଅଲଗାଟା, ଲେକିନ୍ ଆସିଗଲା ଅଲଗାଟା। ଏବେ ଖାଲି ଟ୍ରାଏ କରସି ମୁଇଁ କେନ୍ତା ଦିଶୁଛେ ଯେ। ଆରୁ ବହୁତ ଗୁଟେ ଖୁସ୍ ଲାଗ୍ସି ନା, ଯେତେବେଲେ କି ଗୁଟେ ପାର୍ସଲ୍ ଆଏସି ଆର୍ ଆମେ ସେଟାକେ ଅନବକ୍ସ କରସୁଁ। ହାଏ, କେତେ ଟଙ୍କା ନେଇଥିବା ଇଟା ଜାନିଛନ୍? 167 ରୁପିସ୍ ଓନ୍ଲି। ତ ଏତେ ଶସ୍ତା ଥିଲା, ତ ହେଥିର୍ଲାଗି ମୁଇଁ ମଗେଇ ପକେଇଥିଲି। ଏକ୍ଚୁଆଲି 150 ଟଙ୍କା ଥିଲା, ବାକି ପଇସା ଯେନ୍ ନାଇଁ କେଁ ସେ ଫିସ୍ ନେଇଥିଲା, ଡେଲିଭରି ଚାର୍ଜ ଏନ୍ତା ନେଇଥିଲା, ଯେନ୍ଟା କି ସେ ଛୁଆମାନେ ପଢ଼ବାର୍ ଲାଗି ବୋଲି ନାଇଁ ଦେଇଥିସି କେଁ, ତ ହେନ ଏଟା ଯାଇଥିଲା। ତ ବାକି ଭଲ୍ ଲାଗଲା, ମତେ ତ ଭଲ୍ ଲାଗଲା ବୋଲ ତ। ମଲ୍ଟି କଲର୍ ବି ଅଛେ, ମାନେ ରେଡ୍ ଆର୍ ଗ୍ରୀନ୍‌ର କଲର୍ ବି ଭଲ୍ ଲାଗୁଛେ। ସେଟା କେନ୍ତାଟା ମୁଇଁ ମଗେଇଥିଲି, କେନ୍ତାଟା ଆସିଲା, ସେଟା ବି ଆପଣମାନଙ୍କୁ ଦେଖାମି। ତ ବାକି ଭଲ୍ ଲାଗୁଛେ ନି, ଆର୍ ଇ ଶାଢ଼ୀରେ ବହୁତ ଭଲ୍ ଲାଗୁଛେ। ଶସ୍ତା ଶାଢ଼ୀ ବେଲେ ହେଲେ କାଏଁ କରବ ନା, ଶାଢ଼ୀର କ୍ୱାଲିଟି ଗୁଟେ ମତେ ଭଲ୍ ଲାଗ୍ସି ଇଟାର୍। ଆର୍ କାନର୍ ଦେଖନ୍ ଝୁମକା ବାଲା ମସ୍ତ ଅଛେ ନି। ଭଲ୍ ତ ଦିଶୁଛେ, ବାକି ଏବେ କିନି ଫ୍ଲିପକାର୍ଟରେ ଫ୍ରଡ୍ ହଉଛେ। ମୁଇଁ ମଗେଇଥିଲି ଅଲଗାଟା ଇନ, ଯେନ କି ଇଟା ଲକ୍ଷ୍ମୀ ମାତା ଅଛନ୍ କିନି, ସେଟା ମୋର୍ ଥିଲା। ତ କାନର୍ ବି ଭଲ୍ ଦିଶୁଛେ, ଇଟା ବି ଭଲ୍ ଦିଶୁଛେ, ବାକି ଯେନ୍ଟା ନିଜକେ ଦରକାର୍ ଥିସି ସେଟା ହିଁ ଭଲ୍ ଲାଗ୍ସି କିନି। ତ କୋଇ ନାଇଁ, ଫିର୍ ବି ଭଲ୍ ଦିଶୁଛେ, ମୁଇଁ ତ ରିଟର୍ନ ନାଇଁ କରେ। ଭଲ୍ ଲାଗୁଛେ କି ନାଇଁ ଯେ କହେବ ନା ଆପଣମାନେ ବି। ए दिल चले ना, अब तो कोई बहाना, गोरी को होगा अब साजन के घर जाना। ଇସ୍, ଇସ୍, ସୁନ୍ଦରୀ ଦିଶୁଛେ ରେ। କେନ୍ତା ଦିଶୁଛେ ଆଇ ମୋର୍? ଭଲ୍ ନାଇଁ, ବୁଆ ମଙ୍ଗାଲାଟା। ୟେସ୍। କେବେ ହେଲା? ଇଚ୍ଛା। ତ ମୁଇଁ ମଗେଇଥିଲି ଇଟା ଆରୁ ମତେ ଦରକାର ଥିଲା ଇ ନେକଲେସ୍, ଲେକିନ୍ ଆସିଗଲା ଇ ନେକଲେସ୍, ତ କାଏଁ କରିପାରମି ଆର୍ କହ? ତ ଫିର୍ ରିଟର୍ନ ବି ନାଇଁ କଲି, ଭଲ୍ ଲାଗଲା ବେଲକେ ରଖି ପକାଲି। ତାର୍ ପରେ ଏତେ ଜୋରଦାର ବର୍ଷା ଦେଲା କିନି ପୁରା ମାନେ ଭୂମିକମ୍ପ ହେଇଗଲା ବାକି ପୁରା, ମାନେ କାଣା କହେମି ଆର୍ ଯେତେ ବର୍ଷା ଯେ। ବର୍ଷା ମାରିକରି ଏନ୍ତା ବୋଧେ ଛେଞ୍ଚି ଦେଲା, ତାର୍ ପରେ ଏବେ ଟଣଙ୍ଗ ପୁରା ଛାଡ଼ିଗଲା। ତ ବହୁତ ବେଲୁ ଆକ୍ଚୁଆଲି ଛାଡ଼ଲା ବେଲେ ତ ମୁଇଁ ଭିଡ଼ିଓଟା ଏବେ ଷ୍ଟାର୍ଟ କରୁଛେଁ, କାରଣ ଭିଡ଼ିଓ ଏଡ଼ିଟ୍, ତାପରେ ଆଜି ଗଲି ସେ ଚାଉଲ କାର୍ଡ଼ର ଲିଙ୍କ ଦେଇଦେଲି, ତ ଏସବୁରେ ମୁଇଁ ଆର୍ ଭିଡ଼ିଓ ଷ୍ଟାର୍ଟ କରି ନାଇଁ ପାରିଥିଲି। ଏବେ ଭିଡ଼ିଓ ଷ୍ଟାର୍ଟ କରିଛେଁ। ଜୁଏ ଟିକେ ଧରିଛେଁ, ସେ ଜୁଏ ବି ଧରବାର୍ ନାଇଁ, କୁହୁଲୁଛେ, କୁହୁଲୁଛେ, କାରଣ ଭୁଇଁ ଓଲ୍, ଚୁଇଲ୍ ଓଲ୍, କାଠ ବି କିନି ପୁରା ବଡ଼ ବଡ଼ଟା ଅଛେ। ସେ ଛୋଟ ଛୋଟ କାଠ ଚିରି ଦେଇଥିଲେ ଯେ କିନି ସେଟା ଭିଜିଗଲା, ମୁଇଁ ସୋର୍ ନାଇଁ କଲି ନା। ମୁଇଁ ତ ମୁଗଫୁଲି ବି ଭିଜିଗଲା, ସୋର୍ ନାଇଁ କଲି। ତ କଡି ବି ନାଇଁ ବନାବାର୍ ହେନ ଦେଖନ୍। ଖୁରି ଗିନା ବି ଅଛି, ଏବେକା ମାଞ୍ଜମି, ଆରୁ ଅନ୍ଧାର ବସେଇ ଦେଇକରି ହିଁ ଷ୍ଟାର୍ଟ କରସି କିନି ମୁଇଁ ସବୁ କବାର୍, ତ ହେଥିଲାଗି। ଦେବକେ କହେଲି ଯେ କାଲିର୍ କହେଲି ଗ୍ୟାସ୍ ଲାଗି, ପରଦିନ କହେନି, ପରଦିନ କହେନି, ହଁ, ଗୁରୁବାର, ଶୁକ୍ରବାର, ଶନିବାର, ଆଜକେ ରବିବାର ହେଇଗଲା। ମୁଇଁ କହୁଛେଁ ଯେ ଛନେ ନିଅ ଆରୁ ଗ୍ୟାସ୍ ଟିକେ ଭରି ଆନ ବୋଲିକରି। କାଲି ଫିର୍ ଦାଦାକେ କହେନି ଯେ ଫୋନ୍ କରିଦେଇଥିଲେ, ମୋର୍ ଡେଢ଼ ଶ୍ୱଶୁର ଫୋନ୍ କରିଦେଇଥିଲେ ଯେ ନେକା, ଗ୍ୟାସ୍ଟେ ରଖିଦେଇଥିବ ଆରୁ ଆମେ ଆନି ଯିମୁ ବୋଲିକରି। ଲେକିନ୍ ସେ ଲୋକଟା କିନି ଆନଲେ କଡି କେନ, ଜଙ୍ଗଲରୁ ମୁଇଁ ଜଲ୍ଦି ଆସ୍ମି 10 ବଜେ ପତେ, ଆର୍ ଗ୍ୟାସ୍ ଭରି ଯିମି ବୋଲିକରି କହେଲେ। ହଁ, ପଇସା ତ ମୁଇଁ ଦଉଛେଁ, ତାକର୍ ପକେଟ୍ରୁ ଥୋଡ଼ି ପଇସା ଇ କରି କରି ଭରି ଦଉଛନ୍ କାଁ କହ। ଲେକିନ୍ ନାଇଁ, କଡି ଘରେ ପାନି ଜୁଏଛନ୍, ସେ ଲୋକଟା ଫିର୍ ତାସ୍ ଖେଲି ଯାଇଛନ୍, ମାନେ ଜୁଆ। ବାପା ଗୁଏଲ୍ ଦେଲେ ଯେ କିନି ଫେର୍ ଦିନେ ଦୁଇ ଦିନ ତୁଁ କରିଥିଲେ, ଫେର୍ ଇଟା ଫେର୍ ଷ୍ଟାର୍ଟ ହେଲା ନା। ମୁଇଁ ନାଇଁ କହେସି, ଦିନେ ଚାରେ ଦେଖ କାଣା ହଉଛେ ବୋଲିକରି। ମୁଇଁ ଭଲସେ ଜାନି ସାରିଛେଁ, ଆର୍ ଆସ୍ ବି ନା ରଖେଁ। ହେ, ଜୁଏ ଧରବାର୍ ନାଇଁ, ଇଆଡ଼େ ରାନ୍ଧମି କେନ୍ତା କରି, ମୋର୍ ଟେନସନ୍ କହନି ନା ଏଛନ୍। ଗୁଡ୍ ମର୍ଣ୍ଣିଂ, ଜୁହାର। ଆରୁ ଇଟା ନେକ୍ସଟ ଡେର ମର୍ଣ୍ଣିଂ। ତ ସକାଲୁ ଉଠଲି, କବାର୍ କମ୍ ସବୁ ସାରଲି। ଆରୁ ଯେନ୍ତା ମୁଇଁ ଉଠୁଛେଁ କିନି, ଆମର୍ ନଲା କହେଲେ, ମାନେ ମୋର୍ ଦିଅର୍ କହେଲେ ଯେ ହସ୍ପିଟାଲ ଟିକେ ଯିମା, ଆରୁ ଜଲ୍ଦି ଗଧା ଗୁଡ଼ା କର ବୋଲିକରି। ତ ମୁଇଁ ଜଲ୍ଦି ଗଧା ଗୁଡ଼ା କନି, ତାପରେ ରେଡି ହେଇକରି ବାହାରିନି, ରୋଡ୍ ନିକେ ଆସନି। ଭିଡ଼ିଓ ଅପଲୋଡ ହେଲା ସାଙ୍ଗେ ସାଙ୍ଗେ କିନି ମୁଇଁ ନେଲ୍ ପଲିସ୍ ଟିକେ ବି ଲଗେଇ ପକଉଥିନି, କାରଣ ନଖ୍ ମାନେ ବହୁତ ଖରାପ ଦିଶୁଥିଲା। ଆର୍ ଇନ ଅଂଶିକା ବି ଅଙ୍ଗନବାଡ଼ି ସେଣ୍ଟର ଯିବା ଲାଗି ସେ ବି ବାହାରି ସାରିଛେ। ଗଧା ଗୁଡ଼ା ସମସ୍ତେ ସାରି ଦେଇଛେ ମଲ ତ, ଆୟୁ ଖାଲି ନଦୀକେ ଗାଧି ଯିମି ବୋଲୁଥିଲା। ତ ଇନ ତାହାକେ ବି ନଖ୍ ପାଲିସ୍ ଟିକେ ଲଗେଇ ଦେଇଥିନି, ନେଲ୍ ପଲିସ୍ ଆମେ ନଖ୍ ପାଲିସ୍ କହେସୁଁ। ତ ତାପରେ ଲଗେଇ ଦେଇଥିନି, ଲଗେଇ ଦେଲି, ମୁଇଁ ବି ମୋର୍ ଲଗେଇ ହେଲି, ରିଲ୍ସ ଭିଡ଼ିଓ ଗୁଟେ ଯୁଡ଼େ ବନେଇ ପକାଲି। ଆରୁ ଯେତେବେଲେ ତ ଗାଡ଼ି ନି ଆସ୍ଲା କିନି, ସେତେବେଲେ ତକ୍ ମୁଇଁ ଇଟା ଟିକେ ମୋର୍ କାମ୍ ବି ସାରି ଦେନି ବୋଲେ ତ ସାଙ୍ଗେ ଭିଡ଼ିଓ ବି ଅପଲୋଡ ହେଇଗଲା। ଆରୁ ସକାଲୁ ସକାଲୁ ହେତେ ଖରା ବି ନାଇଁ ଚାହେଁ। ଅଂଶିକାକେ କହେନି ଯେ ଆଲୁ ଟିକେ ଆନିଦେବୁ ତ ଦିଦି ଭାଜି ଦେବେ ବୋଲିକରି, ମାନେ ହସ୍ପିଟାଲ ଗଲେ କେତେବେଲେ କେତେବେଲେ ନାଇଁ ହେନ୍ତା ବାଗି କଥା କିନି। ତାପରେ ଅଂଶିକା କହେଲା ଯେ କିନି ମୁଇଁ ନାଇଁ ଯାଏଁ ବୋଲିକରି, ତ ତା ଯା ଭାଗ୍ ପଲା ହେନ୍ତା ହେଲେ ନିକଲ ବେନି, ତାହାକେ ଖେଦି ଦେନି। ତ ମୁଇଁ ଆର୍ ଇଛନକା ବାହାରିମି ଯାଇକରି। ତ ଇନ ଆସ୍ଲା ପରେ ଖାଇଲି ମୁଇଁ ପକୋଡ଼ି। ଏକ୍ଚୁଆଲି ନନୀ ଘରେ ପକୋଡ଼ି ଦୁରା ଦେଇଥିଲେ, ଆରୁ ଆୟୁ ଯାଇଥିଲା ସିଙ୍ଗଡ଼ା ଘିନି, ସିଙ୍ଗଡ଼ା ଆର୍ ଚନା ଝୋଲ୍ କରି ଖାଇଲି। ଆରୁ ତାର୍ପରେ କିନି ଆମେ ବାହାରି ଗନୁ, ଆରୁ ମୁଇଁ କାଲିର୍ ଆର୍ କିଛି ଭିଡିଓ ନାଇଁ କଲି ନା, କାଲିର୍ କିନି ଜୁଏଇ କିନି ବିଲକୁଲ୍ ନାଇଁ ଧରଲା। ଆରୁ ମୁଇଁ ଯେନ୍ କାନ୍ଦି କାନ୍ଦି ରାନ୍ଧିଛେଁ ଭାତ୍ ଦୁରା, ତୁନ୍ ତ ବିଲକୁଲ୍ ନାଇଁ ରାନ୍ଧନି। ମୁଇଁ ଆର୍ ରାନ୍ଧି ନାଇଁ ପାରେ, ଆରୁ ମୁଇଁ ଆର୍ କିଛି କରି ନାଇଁ ପାରେ। ଗ୍ୟାସ୍ ଟିକେ ଭରେଇ ଦେଇଯ ବଏଲେ ବି ନାଇଁ ଯିବାର୍ ବୋଲିକରି, ମୁଇଁ ବି କାନ୍ଦି କାନ୍ଦି ଝଗଡ଼ା କରିଛେଁ। ଆରୁ ତାକର୍ ବାପା ମାନେ ସଭେ ଏଖା, ମୋର୍ ଦିଅର୍ ସଭେ ଏଖା ଗୁଏଲ୍ ଦେନୁ, ଫେର୍ ବି କିନି ନାଇଁ, କିଛି ରିସ୍ପନ୍ସ ନାଇଁ ଆସ୍ଲା। ତ ମୁଇଁ ଆର୍ ତୁନ୍ ନାଇଁ ରାନ୍ଧ୍ନି, ମତେ ରାଗ୍ ଲାଗ୍ଲା। ଏତ୍କି ମୁଇଁ କାନ୍ଦି କାନ୍ଦି କରି ମୁଇଁ ତ ନାଇଁ କରିପାରେ, ନାଇଁ ହେଲେ ନେହ ପଡ଼ିଥଉ ବେନି ଜାନିଛ। ତାପରେ ଇଟା ଗଲୁ ହସ୍ପିଟାଲ୍, ତାପରେ ସେନ ଆର୍ କାଣା ଭିଡିଓ କରମି? ତାପରେ ଆସ୍ଲା ପରେ କିନି ଇଆଡ଼େ ମାଛ୍ ପଠେଇ ଦେଇଥିଲେ, ସେ ମାଛ୍ ବି ବିଲି ଯାଉଥିଲା ନା, ତ ମୁଇଁ ଆସ୍ଲାକେ ତୁରନ୍ତ କିନି ମାଛ୍ ଧୁଇ ଆସ୍ନି। ଏନ ମାଛ୍ କେ କିନି ଅଲ୍ପ ଅଲ୍ପ ଟିକେ ରେତି ଦେନି, ନାଇଁ ପୁଟି ନା ବଲ ତ ପୁରା ନାଇଁ କେଁ ସେ ବାଛଲା ମାଛ୍ ବାଗି ହେଇଥିଲା, ଇଥି କେଚରା ଜବଡ଼ା କିଛି ବି ନାଇଁ ଥାଇ। ମତେ ତ ବହୁତ୍ ଟାଇମ୍ ନାଇଁ ଲାଗ୍ଲା। ମୁଇଁ ନନୀକେ ଦେଇଥିନି, ବାସି ଥିଲା କିନି, ଭାତ୍ ରାନ୍ଧିନୁ ବେଲକେ ତ ବାସି ହେବା ଏକା, ରାତି ତ କେନ୍ ଖାଇ ନାଇଁ ନା, ତୁନ୍ ତ ରାନ୍ଧିନି ତ ଖାଇବେ କେନ୍ ଆଡ଼ୁ। ତ ବାସି ଗଞ୍ଜି ଥିଲା, ତ ମୁଇଁ ଆଲୁ ଦୁରା ଦେଇଥିନି ଭାଜି ଦେବ ବୋଲିକରି। ତ ସେ ଆଲୁ ଭାଜି ଦେଇଥିଲେ, ମୁଇଁ ତ ଆସିକରି ଖାଇକରି ଟିକେ ଶୁଇଥିତି କିନି, ଲେକିନ୍ ମାଛ୍ ପଠେଇ ଦେଇଥିଲେ। ତ ମାଛ୍ ପଠେଇ ଦେଲା ବେଲକେ ଆର୍ କେନ୍ତା କରତି, ସେଟାକେ ଧୁଇନି। ଆରୁ ମାଛ୍ କେ ଦେଖଲା ପରେ କିନି ମତେ ବି ଲୋଭ୍ ଟିକେ ଲାଗ୍ଲା। ଆରୁ ବହୁତ୍ ଦିନ୍ ହେଲା ଆମେ ଇ ରଚେ ରଚେ ଝୁରି ମାଛ୍ କିନି ନାଇଁ ଖାଇବାର୍, ହେଥିର୍ ଲାଗି। ଏକ୍ଚୁଆଲି କିନି ମତେ ବହୁତ୍ ପସନ୍ଦ ଏନ୍ତା ଛୋଟ୍ ଛୋଟ୍ ମାଛ୍, ଆରୁ ପୁର୍କି କରି ଖାଇବାକେ ମତେ ବହୁତ୍ ଭଲ୍ ଲାଗ୍ସି। ଆଘ କିନି ମତେ ଭଲ୍ ନାଇଁ ଲାଗୁଥିଲା, ଲେକିନ୍ ଏବେ କିନି ମତେ ଭଲ୍ ଲାଗ୍ସି। ତ କାଲିର୍ କିନି ଯେନ୍ କଲ୍ କଲ୍ ହେଇଛେଁ କିନି, ତ ହେଥିର୍ ଲାଗି ଫେର୍ ଆଏଜ୍ ଭୁର୍ତାବାର୍ ଲାଗି ସାୟଦ୍ ଇଟା ମାଛ୍ ମୁଚା ପଠେଇ ଦେଇଛନ୍, କେନ୍ତା ଲାଗ୍ଲା। ତ ଯାହା ବି ହଉ, ବାକି ମତେ ତ ଭଲ୍ ଲାଗ୍ଲା ବଲ ତ ଯେ ମାଛ୍ ପଠେଇଦେଲେ ବୋଲିକରି। ଲେକିନ୍ ଗ୍ୟାସ୍ ନାଇଁ ଭରେଇ ଦେବାର୍ ତ ଆସ୍ଲେ ଫେର୍ ଥରେ କଲ୍ କଲ୍ ହେମି ଆଖା, ଲେକିନ୍ ଛାଡ଼ମି ବୋଲଛ କାଁ, ନାଇଁ ଛାଡ଼େ ରେ ବୁଆ ସେ କଥାଟା, ଯେନେ ଯାଉ। ତ ଗ୍ୟାସ୍ ଟିକେ ମୁଇଁ ପଇସା ଦଉଛେଁ, ଯ ଟିକେ ଭରେଇ କରି ଆନିଦେବ ବେଲେ ସେ ଲୋକଟା କିନି ଯଉଛନ୍ ଯେ ଯଉଛନ୍ ଯେ ଯଉଛନ୍। ବାପା ଡଗର୍ ଯାଇଥିଲେ ଜାନିଛ, ମାନେ ଖୁଜି ଯାଇଥିଲେ ଦେବ୍କେ ଯେ ଫେର୍ ବି କିନି ନାଇଁ ସୋର୍ ପାଇ। ତ ଇନ କିନି ଧୁଇ ସାରଲି, ଆରୁ ଧୁଇ ଦେଇ ସାରଲା ପରେ କିନି ଇଟା ପୁଟି ଦେଇଥିତି, ବାକି ପୁଟି ନାଇଁ ହେଲା। ଇନ କୁକୁଡ଼ା ଦେଖୁଛ କେନ୍ତା କରି ଆସ୍ଲା, ବାସ୍ନା ଶୁଙ୍ଘି ଶୁଙ୍ଘି କେନ୍ ଲୋକ୍ ଅଛେ, କେନ୍ ଲୋକ୍ ଅଛେ, କେନ୍ ଲୋକ୍ ଅଛେ ବୋଲି ଇଟା ଟାଉଁଡୁଛେ ସାୟଦ୍, ଏନ୍ତା ଲାଗୁଛେ ମତେ। किधर गया रे, किधर गया? ଇନ ତ ବାସ୍ନା ଦଉଛେ, ଇନ ତ ଦଉଛେ। ତାପରେ ଦୁଇଟା କଥା ହେଇକରି ନାଇଁ, ନାଇଁ ମିଲେ ନା ବୋଲିକରି ପଲେଇଥିବେ। ତାପରେ ମୁଇଁ ସାରୁ ପତର୍ ଗୁଟେ ତୁଲି ଆନ୍ନି, ଆରୁ ଇନ କିନି ଇଟାକେ ଧୁଇ କରି ମାଛ୍ କେ ରଖ୍ମି, ଆରୁ ଫେର୍ ଖୁରି ପାଏନ୍ କେ ବି ତ ଫିକ୍ବାର୍ ହେବା, ନାଇଁ ହେଲେ କେନ୍ତି ରଖ୍ମି, ହେ କିନି? ତ ଇନ ଧୁଇ ଧୁଆ ଯେତେବେଲେ ଦେନି କିନି, ଆରୁ ଯେତେବେଲେ ମୁଇଁ ରନ୍ଧା ବଢ଼ାଟା ଷ୍ଟାର୍ଟ କନି, ଜୁଏଇ କିନି ଆଜ୍ ମୋର୍ ଧରୁ ନାଇଁ ଥିଲା, ବହୁତ୍ ମୁସ୍କିଲ୍ ସେ ଜୁଏଇ ଧରିଛେଁ ଜାନିଛ। ମାନେ ବସ୍ତା ଦୁଇଟା ଦେଲି ନାଇଁ ଜଲ୍ଲା, ତାପରେ କିରୋସିନ୍ ଦେଲି ନାଇଁ ଜଲ୍ଲା, ଲାଷ୍ଟ୍ କେ କିନି କୁରକୁରି ଜରି ଗୁଟେ ଦେନି ଯେ ସେ କୁରକୁରି ଜରିରେ ଟିକେ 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 କରି ଜଲ୍ଲା ଜାନିଛ। ଜୁଏଇ ଧରୁ ନାଇଁ ଥିଲା ଆଏଜ୍। ମତେ କିନି ଏନ୍ତା କାନ୍ଦି ଲାଗ୍ସି ଯେତେବେଲେ ଜୁଏଇ ନାଇଁ ଧର୍ଲା ବେଲ୍କେ ନାଇଁ କେଁ, ଗ୍ୟାସ୍ ଟିକେ ଭରେଇ ଦେଲେ କାଁ ହେସି ଗା, ଏନ୍ତା ଲାଗ୍ସି ମତେ କେଁ ଜାନିଛ। ତ ଏଜ୍ ଏଖା ଲାଷ୍ଟ୍ ଟାଇମ୍ ରାନ୍ଧୁଛେଁ ଚୁଇଲ୍ରେ, ଯଦି ଫେର୍ ବି ମୁଇଁ କିନି କାଲିର୍ କହୁଥିଲି, ଏନ୍ତା ମନେ ମନେ ଭାବୁଥିଲି ବଲେ ତ କାଲିକେନୁ କିନି ବିଲକୁଲ୍ ନାଇଁ ରାନ୍ଧେ, ଭୁକ୍ ହରତାଲ୍ କର୍ମି, ଇ ଲୋକଟା ନାଇଁ କରିଦଉଛନ୍ ବୋଲି ବୋଲି କରି ଜାନିଛ। ତାର୍ପରେ ମାଛ୍ ଦେଖଲା ପରେ ଫିସ୍ଲି ଗନି ମୁଇଁ। ଆରୁ ପୁରା କେତେ ସୁନ୍ଦର୍ ମାଛ୍, ଆପଣମାନଙ୍କୁ ବି ଦେଖଉଛେଁ, ଦେଖନ୍, ପୁରା ସିକ୍ ସିକ୍ ବାଗି ମାଛ୍ ପୁରା କେତେ ସୁନ୍ଦର୍ ହେଇଛେ। ତ ସକାଲର୍ ମାଛ୍ କିନି ହେଥିର୍ ଲାଗି ଇଟା ବିଲି ଯାଉଥିଲା ନା, ତ ମୁଇଁ ଜଲ୍ଦି ସେ କରି ଧୁଇଦେଲି ଆର୍ ରନ୍ଧା ବଢ଼ା ଷ୍ଟାର୍ଟ କରିଦେନି। ତ ଇନ ଜୁଏ ବି କେତେ ମୁସ୍କିଲ୍ ସେ ଧରୁଥିଲା, ଆରୁ କୁହୁଲୁଛେ ଯେ କୁହୁଲୁଛେ ଯେ ଫୁକି ଫୁକି ମତେ ରାନ୍ଧବାକେ ପଡୁଛେ। ଯେତେବେଲେ ଜୁଏ ଧରାନି, ସେନ୍ତା ଗ୍ୟାସ୍ ଗାଡ଼ି ଆସ୍ଲା ବଲ ତ, ତ ମୁଇଁ କାଣା କନି ଯେ ମୁଇଁ ଗ୍ୟାସ୍ ଗାଡ଼ି ଯେତେବେଲେ ଆବାଜ୍ ଶୁନ୍ନି, ତ ମୁଇଁ ଇଆଡ଼େ ରାନ୍ଧି ବସିଛେଁ, ତ ବାବୁକେ କହେନି, ଯ ଟିକେ ଗ୍ୟାସ୍ ସିଲିଣ୍ଡର ନିଅ ଆର୍ ଟିକେ ରଖିଦେଇଥିବ ହେନିକେ, ମୁଇଁ ଆନି ଯିମି ନା, ରାନ୍ଧି ସାରଲା ପରେ ମୁଇଁ ଯିମି ଆନିବେନି। ନ ପିଆଜ୍ ମିର୍ଚା କାଟିନି ଆରୁ ଦିଦେନି। ତାପରେ ଏଇଟା ଟମାଟର୍ କେ କାଟ୍ମି ଆର୍ ଦେମି, ଆରୁ ବଟା ମସଲା ନନି ଘରନୁ ଟିକେ ବାଗି ମାଗି ଆନ୍ଲି, ମୁଇଁ ଆର୍ ବାଟି ନାଇଁ ପାରଲି, ଏବେ ଟାଇମ୍ ନାଇଁ ହେଲା। ତ ବସିକରି ଖାଇଥିତି ଇଛନ୍ କେତେ ଆରାମସେ ଆର୍ ଶୁଇଥିତି, ମତେ ହେନ୍ତା ଲାଗୁଥିଲା ଜାନିଛ। ତାର୍ପରେ ଇନ ପାତଲଘଣ୍ଟାକେ ବି କାଟ୍ନି ଆର୍ ତେତେଲ୍ ଖଣେ କିନି ବୁତୁରେଇ ଦେଇଛେଁ। ତେତେଲ୍ ଦେଇକରି ପୁର୍ଗିଲେ କିନି ଭଲ୍ ଲାଗ୍ସି ମତେ, ହେଥିର୍ ଲାଗି। ଦେବ୍କେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ମୁଇଁ କିନି ତେତେଲ୍କେ ଚିଟ୍କି ଦେସି ଆର୍ ପାଏନ୍କେ ରୁକି ଦେସି, ଚୁପାକେ ଫିକି ଦେସି ଜାନିଛ। ତ ଦେଖୁଛନ୍ ତ ଆମର୍ ଜୁଏ କେନ୍ତା ଜଲୁଛେ ଯେ ଏଜ୍ ଲାଷ୍ଟ ଟାଇମ୍ ଆରୁ ଗ୍ୟାସ୍ ଭରାମି ବେଲେ ଆର୍ ମୁଇଁ ଜୁଏ ନାଇଁ ଧରାହେଁ ରେ ବୁଆ, କେବେ ବି ଜୁଏ ନାଇଁ ଧରାହେଁ ଜାନିଛ। ମତେ ପୁରା କାନ୍ଦି ଲାଗିଗଲା ନା। କହୁଥିଲେ ଯେ ଦିଦି, ଇଣ୍ଡକ୍ସନ୍ ଟେ ଆନି ପକାବ ନା ଏଥର ବୋଲିକରି, ତ ଇଣ୍ଡକ୍ସନ୍ ଟେ ବି ଆନ୍ମି, ବସ୍ ଖାଲି पैसा हो जाने दो। ପଇସା ଟିକେ ହେଲେ ତ ଫେର୍ ଜାନିଛନ୍ ତ ଦିନେ ଆର୍ ଦିନ୍କେ ଗୁଟେ ପଇସା ଟେନସନ୍ ରେ ମରିଯିବ। ତାର୍ପରେ ଇନ ମସଲା ପାଉଡର୍ କେ ଡବାରେ ରୁକିଦେଲି ଆର୍ ଗୁଟେ ଡବାରେ ହଲ୍ଦି ପାଉଡର୍ କେ ରୁକିଦେମି। ତ ଇନ ଫେର୍ ବାବୁ ଇଟା ଆସ୍ଲେ ଆରୁ ସିଲିଣ୍ଡର ରଖିକରି ଆସ୍ଲେ ସାୟଦ୍, ଆର୍ ଜଲ୍ଦି ଯିବ ବୋଲଛନ୍। ସେ ଗ୍ୟାସ୍ ଗାଡ଼ି ସିଆଡ଼ୁ ଫିରଲେ ତ ଯିବ, ପୁରା କେନ୍ ଆଡ଼କେ ଯିବା ଯେ ସେ ଗାଡ଼ି ସବୁ ବାଟେ ଗାଁ ସାରାକେ କିନ୍ଦ୍ରିବାର ଆସ୍ବା, ହେ କି ନି? ତ ସେତେବେଲେ ତକେ ଦେଖୁଁ, ଆରୁ ତାପରେ ଫେର୍ ଯୁଏ କିନି ଫେର୍ ଲିଭି ଯାଇଥିଲା। ଦେଖୁଛ, ମୁଇଁ କାନ୍ଦି ପକାବାକେ ବେଲେ ମତେ ଯେନ୍ତା ଲାଗୁଛେ କିନି, ମୁଇଁ କାନ୍ଦି ପକାବାକେ ବେଲ୍ ନାଇଁ ଜାନିଛ। ଇଟା ଯଦି ଦେବ୍ ଥିଲେ କିନି ସୁନିଶ୍ଚିତ ଝଗଡ଼ା ହେଇଥିତା ଆମର୍ ଭିତରେ। ତ ଏଜ୍ ଭୁର୍ତାବାର୍ ଲାଗି ବି ପଠେଇଦେଲେ ଯେ ଆଜିର୍ ବାଗି ଦିନେ ପଠେଇଦେଲେ। ସେମାନେ ହେଲେ କେନ୍ତା ଜାନବେ କହ? ମୁଇଁ ତ ଯାଇଥିନି ବିନା ଫୋନ୍ କରିକରି, ତାକର୍ ପାଖେ ଫୋନ୍ ହିଁ ନାଇଁ ଧରନ୍। ଇ ଯୁଗର୍ ଲୋକ୍ ଫୋନ୍ ଟେ ନାଇଁ ଧରବାର୍ ବେଲେ ମୁଇଁ କାଣା କହେମି ଆରୁ? ତ ଫୋନ୍ ବି ନାଇଁ ଧରନ୍, ତ କାହାକେ ହେଲେ ଫୋନ୍ କରିଦେବ ଯେ ନାଇଁ, ମୁଇଁ ଆଜ୍ ଯାଉଛେଁ ବୋଲିକରି। ତ ଦେବ୍ ଇଆଡ଼େ ବଜାର୍ ଯାଇ ସାରିଥିଲେ ନା, ମୁଇଁ ଆରାମସେ କରି 6 ବଜେ ଉଠୁଛେଁ ବେଲକେ ସିନା ପଛେ କହେଲେ ଯେ ଯିମା ଟିକେ, ଇଟା ଦେହ ଭଲ୍ ନାଇଁ ନା ବୋଲିକରି, ହେଁ କିନି? ତ ଇନ ତାପରେ ନୁନ୍ ନୁନା ଦେଇକରି କିନି ମସଲା ପାଉଡର୍ ଟିକେ ବି ଦେଇଦେଲି, ଆରୁ ଇନ କଷିଦେଲି ଭଲସେ କରି। ତ ବସ୍, ସେଟା ଥିଲା କଥା ସରିଗଲା। ଆରୁ ମୁଇଁ ଜଲ୍ଦି ଜଲ୍ଦି କରି ରାନ୍ଧି ଦେସି। ଆର୍ ଅଂଶିକା ଇନ ଆସ୍ଲା ବିସ୍କୁଟ୍ଟେ ଆନିକରି, ହେଁ, ଆର୍ ମତେ ଖାଇଦେ ବଏଲା, ଆର୍ 10 ଟଙ୍କା ମନୁ ଛଡ଼େଇ ନେଇଗଲା, ଜାନିଛ, 10 ଟଙ୍କା ଧର ଧର ଛଡ଼େଇ ନେଇଗଲା। ଏଇଟା ଛେନ୍ ଯା ରଖିଦେବୁ, ମୁଇଁ 10 ଟଙ୍କା ଦଉଛେଁ ବେଇ। ତାପରେ କ୍ୟାମେରା ଅଫ୍ କନି, ମୋବାଇଲରୁ କାଢ଼ି କରି 10 ଟଙ୍କାଟେ ଦେନି। ମୋବାଇଲ କଭରରେ ରଖିଦେଇଥିନି ବଲ ତ। ତ ମୋବାଇଲ କଭରରେ ଆକ୍ଚୁଆଲି ପଇସା ନାଇଁ ରଖବାର୍ କଥା, ମୋବାଇଲଟା ଗରମ ହେଇଯାଏସି, ଜାନିଛ। ତ ହେଥିର୍ ଲାଗି କିନି ମୁଇଁ ନାଇଁ ରଖେଁ, ଲେକିନ୍ ଆଜ୍ ଅଂଶିକା ଯେତେବେଲେ ଦେଲା କିନି ମୁଇଁ ମୋବାଇଲରେ ଭରି ଦେନି ବେଲକେ ସେ ସଙ୍ଗେ ରଖା ହେଇଥିଲା ନା, ତ ମୁଇଁ ନାଇଁ ରଖେଁ ପଇସାକେ, ବହୁତ ଗରମ ହେଇଯାଏସି। ତାପରେ ଇନ ପାତଲ୍ ଘଣ୍ଟାକେ ଭଲସେ କରି ଛେଞ୍ଚି ଦେନି, ଆର୍ ଛେଞ୍ଚି ଦି ସାରଲା ପରେ କିନି ସେ ଯେନ୍ ମାଛ୍ ନାଇଁ କେଁ ସେଟାକେ ଦେଇଦେମି ବଲ ତ। ଆର୍ ଏଜ୍ କିନି କାଣା ହେଲା ଯେ ସେ ମାଛ୍ କିନି ମାନେ ନଜର ପଡ଼ଲା କି କାଏଁ ଯେ ମୁଇଁ କହି ନାଇଁ ପାରେ, ଏତ୍କି ପିତା ଲାଗ୍ଲା କିନି ମାନେ ପୁରା କଚ୍ ପିତା, ମାନେ ସେ ଲିମ୍ ଖାଇଲା ବାଗି ପୁରା ପିତା, ଜାନିଛ। ମୁଇଁ କିନି ଯେନ୍ତା ଭାତ୍ ଖାଇଦେନି ବାସି ଆରୁ ଇଟା ପୁର୍ଗିଲା ମାଛ୍ କିନି ମତେ ଆଜ୍ ପେଟେ ଘର୍ ଯିବା ନାରେ ବୋଲଛେ, ହେଁ। ତାପରେ ମତେ ବହୁତ ପସନ୍ଦ ଆକ୍ଚୁଆଲି, ସୁଖା ଭାତ୍ ସାଙ୍ଗେ ବି ମୁଇଁ ଖାଇଦେମି। ତାର୍ପରେ ଯେନ୍ତା ଖାଇଲି ନାଇଁ କେଁ, ତାପରେ ମତେ ଏତ୍କି ପିତା ଯେ, ଏତ୍କି ପିତା ଯେ ପୁରା ମାନେ ପୁରା କଚ୍ ପିତା, ଜାନିଛ, ପୁରା ବିଷ୍ ପିତା ବାଗି, ଜାନିଛ କିନି। ଏଁଖ୍ ପଡ଼ଲା କି ସେ ମାଛ୍ ହେନ୍ତା ଯେ ବୁଆ ଭଗବାନ୍ ଜାନେ, ମୁଇଁ ନାଇଁ କହିପାରେ, ଲେକିନ୍ ପୁରା ପିତା। ଆରୁ ଦେବ୍କେ ଯେନ୍ତା ଆସ୍ଲି କିନି କହେଲି ଯେ ଇ ମାଛ୍ଟା କେନ୍ତା ଏନ୍ତା ପିତା ଲାଗ୍ଲା ବୋଲିକରି, ଯେ ନାଇଁ ପୁଟଲି ହେଥିର୍ ଲାଗି ପିତା ଲାଗ୍ଲା କେଁ ବଏଲା। ଡଣେ ଝୁରିକେ କେନ୍ ପୁଟସି କେଁ ଦେଖିଛ? ଇଟା ତ ଡଣେ ଝୁରିଆ ରଚେ ରଚେଟା ବେଲେ। ତାପରେ କିନି ରଚେବାଗି ପାଏନ୍ ଦେଲି, ଆର୍ ଇଟା ଚଡ଼ଚଡ଼ବାର୍ ଲାଗି ଛାଡ଼ିଦେଲି, ଆର୍ ନନୀକେ କହିଦେଇ କରି ଯାଇଥିଲି। ତାପରେ ଯେତେବେଲେ ଆସ୍ଲି ଦେଖିଲି ଯେ ଇଟା ପୁରା ଚଡ଼ଚଡ଼ି ଯାଇଥିଲା ନା ବଲ ତ ତଲ୍ ବାଟୁ। ତାପରେ ଇଟାକେ ଟିକେ ଥଣ୍ଡା ହେଲା ପରେ କିନି ଏନ୍ତା ଉଲ୍ଟାଲି, ଆରୁ ଗାଡ଼ି ନି ଆସିଥିଲା କିନି ବନେ ଟିକେ ଜଗନି। ତାପରେ କିନି ଇନ ଆସ୍ଲାକେ ଉଲ୍ଟାନି ଥଣ୍ଡା ହେଲା ପରେ, ଆର୍ ଫେର୍ ଟିକେ ଚଡ଼ଚଡ଼େଇ ଦେମି, ତଲ୍ ସାଇଡ଼୍ରୁ ଉପର୍ ସାଇଡ଼୍ରୁ ଦୁଇ ବାଟୁ କରି କିନା ଚଡ଼ଚଡ଼େଇ ଦେମି। ତ ଚଡ଼ଚଡ଼ାଲାଟା ଭଲ୍ ଲାଗ୍ସି, ଜାନିଛ। ଆର୍ ମୋର୍ ମା କିନି ଅଲଗା ରାନ୍ଧେ, ପାତଲ୍ ଘଣ୍ଟାକେ, ତେତେଲ୍କେ, ମସଲାକେ ସବକେ ଗୁଲି ଦେବା ହେଁ, ଆରୁ ମାଛ୍କେ ଦେବା, ଆରୁ ସେଟାକେ ବସେଇ ଦେବା, ଚଡ଼ଚଡ଼େଇ ଦେବା, ତୁନ୍ ରେଡି। କେତେ ଟେଷ୍ଟି ଲାଗେ ସେଟା ବି କହ ନେଇ।